ଆମର୍ ଉତ୍ତର ପିଢ଼ି ହଉଛନ୍ ନିଷ୍ଠାପର, ଆମେମାନେ ଛଳନାବାଦୀ। ସବୁ ନାଟ୍ୟ ନିର୍ଦ୍ଦେଶକନୁ ଛୁରିଆ ଆଜ୍ଞାଙ୍କ ନିର୍ଦ୍ଦେଶନା ଟିକେ ଅଲଗା ପ୍ରକାର, ଅଲଗା ଢାଞ୍ଚା, ଅଲଗା ସ୍ୱାଦ। ତୁଇ କେଁ ଯେ ଏନ୍ତା ସକରି ଯାଉଛୁ ସବଲି? ଆମେ ତ ବୁଲେଇ କରି ମାଡ଼ ଖାଇବାକେ ଆଇଛୁ ନା। ଇଟା ମାଡ଼ ଖିଆ ପରବ୍ ନା ତ। ମତେ ସବୁଠାରୁ ବେଶୀ ସନ୍ତୋଷ ଲାଗିଛେ ଆଦିମ ବିଚାର। ଜୁହାର, କୋଶଲ କଳାର ସ୍ୱତନ୍ତ୍ର କାର୍ଯ୍ୟକ୍ରମ ଚର୍ଚ୍ଚା, ଖୁଲ୍ଲମ ଖୁଲା, ଖୁଲା ମେଲା। ବନ୍ଧୁଗଣ, ଆମେ ଆଜି ଏନ୍ତା ଜଣଙ୍କୁ ପାଇଛୁ ଆମର ମଚାନରେ, ଯାହାଙ୍କୁ ଆମେ ବଲାଙ୍ଗୀରର ସଂସ୍କୃତି ପୁରୁଷ ବୋଲିକରି ଦାବି କରିପାରମା। ଯିଏ ବସିଛନ୍, ଶିକ୍ଷକତାନୁ ଆରମ୍ଭ ହେଇଛେ ତାଙ୍କର ଜୀବନ, କିନ୍ତୁ ଆର୍ ଗୁଟେ ଆଡ଼େ ସାହିତ୍ୟ ସାଧନା ଦିଗରେ ଜଣେ ମେରୁଖୁଟ ବୋଲିକି କହିପାରମା ଆମେ ବଲାଙ୍ଗୀରରେ। ଜଣେ ଭଲ୍ ନାଟ୍ୟକାର, ଜଣେ ଭଲ୍ କବି, ଜଣେ ଭଲ୍ ପ୍ରାବନ୍ଧିକ, ଜଣେ ଭଲ୍ ସୁବକ୍ତା ଭାବରେ ସେ ଅନେକ ସୁନାମ ଅର୍ଜନ କରିଛନ୍। ସେନ୍ତା ଜଣେ ବର୍ଷିୟାନ ସାହିତ୍ୟିକଙ୍କୁ ଆଜି ଇ ମଚାନ ପାଇଛେ। ତାଙ୍କର ସାଙ୍ଗେ ଟିକେ ଦୁଃଖ ସୁଖ ହେମା, ତାଙ୍କର ଜୀବନ ଯାତ୍ରା ସମ୍ପର୍କରେ ସେ ଏନ୍ତା କିଛି ଜିନିଷ ଆମକୁ କହେବେ, ଯେନ୍ଟା ଆମକୁ ଆଗାମୀ ଦିନର ଲାଗି ଡଁରିଆ ମେତାନ କାମ ଦେବା। ଚର୍ଚ୍ଚା, ଖୁଲ୍ଲମ ଖୁଲା, ଖୁଲା ମେଲା। ବନ୍ଧୁଗଣ, ଯେ ଆମର ସାଙ୍ଗେ ଆଜି ବସିଛନ୍, ସେ ହଉଛନ୍ ନାଟ୍ୟଭୂଷଣ ଜଗଦାନନ୍ଦ ଛୁରିଆ। ଆପଣ ଅନେକ ଜାଗାରେ ତାଙ୍କୁ ଦେଖିଥିବେ, ଗୁଡ଼ାଏ ଫିଲ୍ମରେ ଦେଖିଥିବେ, ବହୁତ ଗୁଡ଼ାଏ ମଞ୍ଚରେ ଦେଖିଥିବେ। କେତେବେଳେ ଭାଷଣ ଦେଲା ବେଳକେ ଦେଖିଥିବେ, ତ କେତେବେଳେ ନାଟ ନାଚଲା ବେଳକେ ଦେଖିଥିବେ ମଞ୍ଚରେ, କେତେବେଳେ ସିନେମାରେ ଅଭିନୟ କଲା ବେଳକେ ବି ଦେଖିଥିବେ। ଜଣେ ସେନ୍ତା ଚରିତ୍ର। ଆଉ ସବୁଠାରୁ ବଡ଼ କଥା ହେଲା, ଆଜିର୍ ସମିଆଥି ମୁନୁଷ୍ ଗହଲରେ ମୁନୁଷ୍ ହଜି ହଜି ଗଲା ବେଲକେ, ମଣିଷର ଭିତରୁ ମଣିଷତ୍ୱ ହଜି ହଜି ଗଲା ବେଲକେ, ନିଜର ମୁନୁଷପନକେ ଛାତିଥି ଥାବେ ଥାପି ମାରିକିରି ରଖି ପାରିଥିବାର ଜଣେ ମଣିଷ, ନିଦା ମଣିଷ। 84 ବର୍ଷ ବୟସରେ ବି ସେ ସାରସ୍ୱତ ସାଧନାରେ ନିମଗ୍ନ ଅଛନ୍। ଏବେ ବି ତାଙ୍କର ଲେଖାପଢ଼ା ଚାଲିଛେ, ଏବେ ବି ନାଟ ତାମସା, ନାଟ ଡ୍ରାମା ଚାଲିଛେ। ହେନ୍ତା ଜଣେ ବର୍ଷିୟାନ ସାହିତ୍ୟିକ ଆମର ସାଙ୍ଗେ। ଆସୁନ୍, ସିଧାସଳଖ ତାଙ୍କୁ ଭେଟମା, କଥା ହେମା। ଆଜ୍ଞା, ଆପଣଙ୍କୁ ଶୁଭେଚ୍ଛା ଆମର ମଞ୍ଚକେ। ନମସ୍କାର। ଆଜ୍ଞା, ଆପଣଙ୍କର ଜୀବନ ଯାତ୍ରା, ଆପଣଙ୍କର ତ ପହେଲାନୁ ଛୁଆ ଦିନୁ ମୂଲ ହେଇଯାଇଥିଲା ନାଟୁଆ ଜୀବନ ମେତାନ ଲାଗ୍ସି ମତେ। ବାସ୍ତବରେ ଇ ଅଭିନୟ ଜଗତକେ ଆପଣ କେବେ ଆଇଲେ? ଦେଖୁନ୍, 1955 ମସିହାରେ ମୁଇଁ ପଞ୍ଚମ ଶ୍ରେଣୀରେ ପାଠ ପଢ଼ୁଥିଲି ଟିକରାପଡ଼ା ୟୁପି ସ୍କୁଲରେ। ଆଗରୁ ତ ଗାଁରେ ହେଇଥିଲୁ, 10.5 ବର୍ଷ ବୟସରେ ବଲାଙ୍ଗୀର ଆଇଲୁ, ଖାଲି ମୋର୍ ପଢ଼ାର୍ ଲାଗି। ବାପା ଟ୍ରାନ୍ସଫର ମାଗଲେ, ପ୍ରାଇମେରୀ ଟିଚର ଥିଲେ। ସେତେବେଳେ ଆମେ ଦ୍ରୋଣ ଦ୍ରୁପଦ ସମ୍ବାଦ ବୋଲିକିରି ଗୁଟେ ଛୋଟ ନାଟ ଆମେ କରିଥିଲୁ। ଆମର୍ ପୂଜ୍ୟ ଗୁରୁ ପ୍ରେମ ଶଙ୍କର ବ୍ୟାସ ନାଟକ ଆମକୁ ଶିଖେଇଥିଲେ। ଆଜି ଶୁନଲେ ଆଶ୍ଚର୍ଯ୍ୟ ଲାଗ୍ସି, ବନେଇ ଚନେଇକିରି କହୁଛନ୍ କାଁ, ଇଟା ବାସ୍ତବ ନୁହେଁ କାଁ ବୋଲବେ ଲୁକେ। ସେତେବେଳେ ଆମର୍ ବଲାଙ୍ଗୀରର ପ୍ରଥମ ମଞ୍ଚ ଅଭିନେତ୍ରୀ ଭାନୁମତୀ ଦାସ ନାନୀ ଆର୍ ନୃତ୍ୟାଚାର୍ଯ୍ୟ ବିରଞ୍ଚି ନାରାୟଣ ରାଉତରାୟ ତିନ୍ ଥର ଆମର୍ ରିହର୍ସାଲ ଦେଖି ଆସିଥିଲେ। ସେ ଷ୍ଟେଚର ଲୋକମାନେ ଛୁଆମାନଙ୍କର ରିହର୍ସାଲ ଦେଖି ଆଇବାରଟା ଆଜି ସଫଳ ହେ। ଏନ୍ତା ଗୁଟେ ସମିଆ ଥିଲା। ପଞ୍ଚମ ଶ୍ରେଣୀରେ ପାଠ ପଢ଼ଲା ବେଳୁ ଅଭିନୟ ଆଡ଼କେ ଲମି ଆସିଛନ୍ ନାଟ୍ୟଭୂଷଣ ଜଗଦାନନ୍ଦ ଛୁରିଆ। ଆଚ୍ଛା ଆଜ୍ଞା, ଆପଣ କେବେ ଜାନଲେ ଯେ ରିଏଲି ବାସ୍ତବରେ ମୋର୍ ଭିତରେ ନାଟକର ଏତ୍କି ପ୍ରତିଭା ରହିଛେ ବୋଲିକି କେନ୍ ଦିନ ନିଜକେ ଉନ୍ମୋଚନ କଲେ ଆପଣ, ନିଜକେ ଅନୁଭବ ହେଲା କେନ୍ ମଞ୍ଚରେ? ଦେଖନ୍, ପୃଥ୍ୱୀରାଜ ହାଇସ୍କୁଲରେ ଯେତେବେଳେ ପାଠ ମୁଇଁ ପଢ଼ୁଥିଲି ଅଷ୍ଟମ ଶ୍ରେଣୀରେ, ସେତେବେଳେ ଗୁଟେ ହିନ୍ଦୀ ନାଟକ କରାଗଲା, ଯାହାକି ମୁଇଁ ଏବେ ଅନୁବାଦ କରିଥିଲି, ଆମର କୋଶଲିଥି। ଆଜ୍ଞା। ଅନ୍ଧାରୀ ରାଏଜ ଆଡ଼ବୁଝା ରଜା ବୋଲିକିରି। ଆଜ୍ଞା। NSDରୁ ଜଣେ ଆସିକିରି ଗୁଟେ କର୍ମଶାଳା କରିଥିଲେ। କର୍ମଶାଳାର ଶେଷ ଦିନ ନାଟକଟା ଅଭିନୀତ ହେଇଥିଲା ଷ୍ଟାଡିୟମରେ, ବରଷ ପାଞ୍ଚେ ତଳେ। ସେଟା ଭୂମିକା ତରଫରୁ ହେଇଥିଲା। ସେ ନାଟକଟା ଅନ୍ଧେର ନଗରୀ। ଆଜ୍ଞା। ସେଥିରେ ମୋର ଅଭିନୟଟା ବହୁତ ଏପ୍ରିସିଏସନ୍ ପାଇଥିଲି ମୁଇଁ ସେଥିରେ। ସେଦିନ ଠାରୁ ମୋର ଭିତରେ ଗୁଟେ ତହକ ଚଲଲା। ଆଉ ସେଦିନୁ ହିଁ ନାଟ ଆଡ଼କେ ମୁହେଁଇ ଗଲେ। ଆଚ୍ଛା, ଆପଣ ତ ନାଟ ତାମସା କରୁଥିଲେ, ନାଟ ଡ୍ରାମା କରୁଥିଲେ, ମଞ୍ଚ ନାଟକର ଅଭିନୟ କରୁଥିଲେ। ଆପଣ ଇ କବିତା ଫବିତା ଲେଖବାର୍, ପ୍ରବନ୍ଧ ଲେଖବାର୍, ଆଲୋଚନା ଲେଖବାର୍ କେବେ ଫେନ୍ ମୂଲ ହେଲା ଆପଣଙ୍କର? ମୁଇଁ ଯେତେବେଳେ ଜଳସେଙ୍ଗା ନେତ୍ରଭାନୁ ହାଇସ୍କୁଲରେ ମୁଇଁ ଶିକ୍ଷକତା କଲି, ଏ ଟାଇପ୍ ହାଇସ୍କୁଲରେ, ଆମର ଯେନ୍ ହେଡ଼ମାଷ୍ଟର ଥିଲେ, ମୁଇଁ ତ ଭାବସି ସେଟା ମୁଇଁ ଶିକ୍ଷକ ନି ଥାଇ, ମୁଇଁ ନିଜେ ଶିକ୍ଷା ଲାଭ କଲି ସେ 8 ବର୍ଷ 3 ମାସ ଭିତରେ ସେ ଜାଗାରେ। ଏତେ ପ୍ରୋତ୍ସାହିତ କରୁଥିଲେ ଟିଚରମାନଙ୍କୁ ସବୁ ଦିଗରେ ଯେ ସେ ଲାଇବ୍ରେରୀରେ ଯେନ୍ ପୁସ୍ତକମାନେ ଗଚ୍ଛିତ ହେଇକିରି ଥିଲା, ସେ ଆଣୁଥିଲେ ତାଙ୍କର ପସନ୍ଦ ଅନୁସାରେ। ବଡ଼ ବଡ଼ ଲାଇବ୍ରେରୀରେ ସେ ପୁସ୍ତକ ମିଳିବାଟା ଦୁର୍ଭାଗ୍ୟ ହେ। ଗଣଦେବତା, ଭାଇନ୍ ଆଣ୍ଡ ଭାଇନ୍ ୟାର୍ଡ, ଯେନ୍ଟା କି ହଉଛେ ଆମର ସରୋଜିନୀ ନାଇଡୁଙ୍କର ଭାଇ ଯେନ୍ ଲେଖିଛନ୍, ତାଙ୍କର ନାଁଟା ବି ହଠାତ୍ ମୁଇଁ ପାସରି ଯାଉଛେ। ଏନ୍ତା ନାଟକମାନେ, ଇଂଲିଶ ଉପନ୍ୟାସ କେତେଟା ମୁଇଁ ପଢ଼ବାକେ ସେନେ ପାଇଲି, ଖୁଶବନ୍ତ ସିଂଙ୍କ ଟ୍ରେନ୍ ଟୁ ପାକିସ୍ତାନ, ତାପରେ ଫେୟାରୱେଲ୍ ଟୁ ଗଡ୍ସ, ବି.ଡି. ମୋକାସିଙ୍କର, ଏନ୍ତା ବହିମାନେ ଥିଲା। ଓଡ଼ିଆର ବହୁତ ବହି ଥିଲା। ନୀଳ ଶୈଳ ମୁଇଁ ପାଇଛେ ସେଠାରେ, ନୀଳାଦ୍ରି ବିଜୟ ପାଇଛେ ସୁରେନ୍ଦ୍ର ମହାନ୍ତିଙ୍କର ସେଠାରେ ପଢ଼ବାର୍ ଲାଗି। ବହୁତ ବହି ସେଠାରେ ମୁଇଁ ପଢ଼ିଛେ ସେଠାରେ। ତ ସେନୁ ହିଁ ଉତ୍ସାହ ପାଇଗଲେ, ସେନୁ ହିଁ ଉତ୍ସାହ ପାଇଗଲେ ଆଉ ଲେଖାଲୁଖି ଜଗତକେ ବି ଲହପି ଗଲେ। ଆଜି ଯାଏଁ ଆପଣଙ୍କର କେତେଟା ବହି ପ୍ରକାଶିତ ହେଇଛେ? ଏ ପର୍ଯ୍ୟନ୍ତ ମୋର ଛଅଟା ବହି ପ୍ରକାଶିତ ହେଇପାରିଛି। ଆଚ୍ଛା, ସେ ବହି ଭିତରେ ଗୁଟେ ରାଜେନ୍ଦ୍ର ନାରାୟଣ ସିଂଦେଓଙ୍କର ଉପରେ ଗୁଟେ ପୁସ୍ତକ ଅଛେ ବୋଧେ? ହଁ, ଅଛେ, ରାଜଯୋଗୀ ରାଜେନ୍ଦ୍ର ବୋଲିକିରି। ରାଜେନ୍ଦ୍ର ନାରାୟଣ ସିଂଦେଓଙ୍କୁ ଆପଣ କେନ୍ତା ଦୃଷ୍ଟିରେ ଦେଖସନ୍? ଆମର ଦର୍ଶକମାନଙ୍କୁ ଟିକେ କହୁନ୍। ଦେଖନ୍, ଗୁଟେ କଥା କହେଲେ ବୁଝା ପଡ଼ିଯିବା, ଆମର ଦର୍ଶକମାନେ ଅନୁମାନ କରିପାରିବେ। ଆମେ ସୁରୁ ସୁରୁ ଯେତେବେଳେ ଥିଲୁ, 1952 ମସିହାର ଯେନ୍ ଇଲେକ୍ସନ୍ ହେଲା, ଯେତେବେଳେ ସେ ଗଲେ, ଲୋକସଭାକେ ଗଲେ ଯେତେବେଳେ, ସେ ଟାଇମରେ ସେ ପ୍ରଚାରରେ ଯାଇଥିଲେ। ମହିମୁଡ଼ା ଗାଁ ଆର୍ ଭାଲେର, ଇ ଦୁଇଟା ଗାଁ ସେତେବେଳେ କଂଗ୍ରେସ ଜାଗା ଥିଲା। ବାକି ସବୁ ଗାଁ ଗୁଡ଼ାକ ରଜା ଭକ୍ତ ଥିଲେ ସେ ଟାଇମରେ। ମହିମୁଡ଼ାରେ ତାଙ୍କୁ ଧୁଇଲ ବୁଝେଇ ଦେଲେ ଏକଦମ। ସେନ୍ତା ଧୁଇଲ ଧୁସୁରିଆ ହେଇକରି ସେ ଆସି, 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 ଆସିକରି ଭାଲେର ଗାଁ ଭିତରେ ହେଲେ। ଭାଲେରର ଗଉଁତିଆ ଯିଏ ଚତୁର୍ଭୁଜ ନାୟକ, ଏକଦମ ଗୋରା ତକ ତକ ଜମିଦାର, ଏନ୍ତା ପ୍ରକୃତ ଜମିଦାର ହେ। ଗୋରା ତକ ତକ ସୁନ୍ଦର ଲୋକ ହେ। ସାତଟା ପୁଅ, ସେ ଭିତରେ ଯାଆଁଳା ଦୁଇ ଜଣ, ବଡ଼ ଦାଦା ଆଉ ସାନ ଦାଦା। ବଡ଼ ଦାଦାର ବଡ଼ କଲି, ସାନ ଦାଦାର ସାନ କଲି ହେ। ଆଜ୍ଞା। ଏତେ ତାମାନେ ସମାନ ଚେହେରା। ଆଇଲେ ଗାଁ ମଝି, ଗଉଁତିଆକର ପୁଅମାନେ ଯେତେବେଳେ ଦେଖିଲେ ରଜା ଆଉଛନ୍ ବୋଲିକିରି ସବୁଆଡ଼େ ଚହଳ ପଡ଼ିଗଲା, ଲୋକ ଭିଡ଼ ହେଇଗଲା, ଅଟକାଲେ, ଛେକଲେ ଏମାନେ। ଏ ମହାରାଜ, ଆପଣଙ୍କୁ ଆମେ ଛାଡ଼ି ନେଇ ଦଉଁ, ଆଜି ଆମର ଘରେ ଟିକେ ପାହା ପକାବାକେ ପଡ଼ବା। ବାପା କି କହିବେ, ଏନ୍ତା ତ ତାକର କଥା ହେ। ବାପା ଆଜି ଗାଁ ଥି ନାଇଁ ନ, ଦୁସରା ଗାଁକେ ଯାଇଛନ୍ କୁନୁଆ। ଯଦି ବାପା ଶୁନବେ ଯେ ରଜା ଗଲେ ଆମର୍ ଗାଁ ଡାଁଡ ଖୁଲି, ଆର୍ ମୋର୍ ପିଓମାନେ କିଛି ଚର୍ଚ୍ଚା ନାଇଁ କଲେ ବୋଲି, ଆମକୁ ଘରୁ ଖେଦି ଦେବେ ମହାରାଜ। ଆପଣଙ୍କର କୃପା କରି ପାହା ଟିକେ ପଡ଼ୁ। ତାପରେ ବାଧ୍ୟ ହେଇକିରି ତାଙ୍କର ଦଳ ବଳ ଯେତେ ପାଞ୍ଚ ସାତ ଜଣ ଥିଲେ ଗଲେ, ତାହାଙ୍କୁ ଏକଦମ ପୁରା ଏକଦମ ଚର୍ଚ୍ଚା କରିକିରି, ରଜାଙ୍କୁ ଝରା ଝୁରି କରିକିରି, ନୂଆ ବସ୍ତ୍ର ଆଣିକରି ତାହାଙ୍କୁ ପିନ୍ଧେଇକିରି ପଠାଲେ। ଇଟା ଥିଲା ସମୟ। ସେ ଟାଇମରେ ତାଙ୍କର ପ୍ରତି କେତେ ଭକ୍ତି ଥିଲା। ଆର୍ ଏନ୍ତା ଅନେକଟା କଥା ଅଛେ। ମୋର୍ ବହିର ଦ୍ୱିତୀୟ ସଂସ୍କରଣରେ ମୁଇଁ ଦେଇଛେ। ଆଜ୍ଞା। ଆଚ୍ଛା, ଯେନ୍ ଯେନ୍ ବହି ମାନେ ଆଜ୍ଞା, ଛଅ ଖଣ୍ଡ ବହି ଯେନ୍ କହିଲେ, ଆମର ଦର୍ଶକ ମାନଙ୍କୁ ନାଁ ମାନେ ଟିକେ ଟିକେ କହିଦେଇ ପାରତା? ପ୍ରଥମ ବହିଟା ମୋର 1981 ମସିହାରେ ପ୍ରକାଶ ହେଇଥିଲା ଫ୍ରେଣ୍ଡସ୍ ପବ୍ଲିସର, ଯେନ୍ଟା ହଉଛେ ବାହୁଡ଼ା ଯାତ୍ରୀ। ଲୌଟେ ହୁଏ ମୁସାଫିର, କମଲେଶ୍ୱରଙ୍କର ଗୋଟେ ଉପନ୍ୟାସ, ସେଟା ଅନୁଦିତ। ଆଉ ଗୋଟେ ବହି ହଉଛି ଆଗାମୀ ଅନାଗତ, ସେଟା ବି ଉପନ୍ୟାସ। ଗୋଟେ ବହି ହଉଛି ଛୋଟ କବିତା ସଂକଳନଟେ, ଭାରତ ମାର ପିଲାରେ ମୁଇଁ, ବେଶୀ କରି ନବସାକ୍ଷର ମାନଙ୍କର ଲାଗି ଆର୍ ଶିଶୁ କିଶୋର ମାନଙ୍କର ଲାଗି, ସେଟା ଗୋଟେ ବହି। ଆଉ ଗୋଟେ ହଉଛି ଜୀବନ ବିଜ୍ଞାନ। ଆମର ଜୈନ ବିଶ୍ୱ ଭାରତୀର ଓଡ଼ିଆ ମିଡିୟମ କେତେଟା ସ୍କୁଲ ଅଛି, ବହୁତ କମ୍ ଅଛି, ଏ ଆଣ୍ଟି ଗମତି ହେ କେତେଟା ସ୍କୁଲ ଓଡ଼ିଶାରେ। ତାର ଗୋଟେ ପାଠ୍ୟ ପୁସ୍ତକ ପ୍ରଥମ ଶ୍ରେଣୀ ଚିତ୍ରିତ ବହି ହେ, ସେ ଜୀବନ ବିଜ୍ଞାନ ଗୋଟେ ମୁଇଁ ଲେଖିଲି। ଆଉ ତାପରେ ରାଜଯୋଗୀ ରାଜେନ୍ଦ୍ର, ଆଉ ଗୋଟେ ବହି ହଉଛି ଛଅଟା ନାଟକର ସଂକଳନ ହଉଛି ଅଥଚ ଈଶ୍ୱର ଓ ଅନ୍ୟାନ୍ୟ ନାଟକ। ଇତାର ବାଦରେ ଆମେ ପାଠ୍ୟ ପୁସ୍ତକ ଲେଖିଛୁ, ସହଜ ପାଠ ପ୍ରଥମ ଭାଗ, ଦ୍ୱିତୀୟ ଭାଗ, ତୃତୀୟ ଭାଗ। ତାର ସହାୟକ ପୁସ୍ତିକା ବି ଲେଖିଛୁ, ସମ୍ପୂର୍ଣ୍ଣ ସାକ୍ଷରତା ଅଭିଯାନ ଯେତେବେଳେ ଚାଲିଲା, ସେଥିରେ ବି ଆମେ ଲେଖିଛୁ। ଆଜ୍ଞା, ଆପଣଙ୍କର ଆତ୍ମଜୀବନୀ ଆପଣ ଲେଖବାର ଆରମ୍ଭ କରିଛନ୍ ବୋଲିକିରି ମୁଇଁ କାଁ ଭାଁ ଶୁନବାର୍ ଲାଗି ପାଇଥିଲି। ଇଟା କେତେ ଦୂର ସତ୍ ଆଉ ସତେ କାମ ଆରମ୍ଭ କରିଛନ୍ କେଁ? ସାରି ଦେଇଛେଁ ଅନୁରାଗପୁର କଥା। ଆଜ୍ଞା, ଆଜ୍ଞା। ଇ ନାମକରଣ ଦେବାର ପଛେ ବି ଗୁଟେ କଥା ଅଛି। ଆଜ୍ଞା। ଦିନେ ରାମ ଭକ୍ତକେ ମୁଇଁ କହେଲି, ଏ ବାବୁ, ଅଲୋଡ଼ା ପୁଅର କଥା କାଣା ହେବା ବୋ ଆମର୍ କୋଶଲିରେ? ତୁଇ ଇଟା କେନୁ ପାଇଲୁ କକା ବଏଲା। ଶୁଣୁଥିବୁ, ବିଜୟ ମଲ୍ଲ ମତେ ସେ DD1 ଲାଗି ମୋର୍ ଇଣ୍ଟରଭ୍ୟୁ ନେଲେ ଭୁବନେଶ୍ୱରରେ। ସେତେବେଳେ ପିଲାଦିନର କଥା ମୁଇଁ କହି, ଯେତେବେଳେ ପଚରାଲେ ମୁଇଁ ବଏଲି, ମୁଇଁ ହଉଛେଁ ଆମର୍ ଘରର ଅଲୋଡ଼ା ପୁଅ ହେ। କାହିଁ ଲାଗି ମୋର୍ ଉପର ନାନୀ ଠିକ୍ ମୋର୍ ଠାନୁ 12-13 ବର୍ଷ ବଡ଼ ହେ, ବଡ଼ ଦାଦା 18 ବର୍ଷ ବଡ଼ ହେ। ଗରଜ ନାଇଁ ଥାଇକରି ମୁଇଁ ଜନମ ହେଲି। ଏନ୍ତା କଥା ବଏଲା। ଅନୁରା ପୁଅ ଏ ବୋ ବଏଲା। ଆତ୍ମଜୀବନୀ ସରି ଯାଇଛେ, ବହୁତ ଆଗରୁ ସାରିଥିଲି। ଦିନେ ପ୍ରଫେସର ସନ୍ତୋଷ ରଥ, ମୋର ତ ସିଧାସଳଖ ଷ୍ଟୁଡେଣ୍ଟ କିନି ସେ, ନେତ୍ରଭାନୁ ହାଇସ୍କୁଲର ପାସ୍ ଆଉଟ୍ ମାନେ। ଆଜ୍ଞା। ସେ ଆଉ ଆମର ଗଗନ ବୁଲୁ ଘରେ ହଠାତ୍ ପହଞ୍ଚି ଗଲେ ଝଡ଼ ଏନ୍ତା, ସେ ଅନୁରା ପୁଅର କଥା ଦିଅ କକା ବଏଲା ବୁଲୁ। ଆମେ ଇଛାନ୍ ନେଇକରି ଯିମୁ, ପ୍ରେସରେ ଦେମୁ। ଦେଇଦେଲି ମୁଇଁ, ନିଅ ବାବୁ ବଏଲି। ମୋର୍ ମନେ ଗୁଟେ ଇଏ ହେଲା, ପ୍ରେସରେ ତ ଦେଇଦେଲି ହୋ, ଯଦି ହଜେଇ ହୁଜା ଯିବା, ମହା ମୁସ୍କିଲ ହେବା, କେନ୍ତା କରସି ବଏଲି। ଆର ଦିନେ ସନ୍ତୋଷ ସବୁ ସେ ବହି ମତେ ଫିରେଇ ଦେଲେ। ମୁଇଁ କେନ୍ତା ଫିରେଇ ଦେଲ? ଆଜ୍ଞା, ପ୍ରେସ ଜେରକ୍ସ କରି କରି ରଖଲା। ଅରିଜିନାଲ କାହିଁ ଦେବା ତାହାକେ ବଏଲି। ହଁ। ସେଟା ବୋଧେ DTP ହେଇ ସାରବାର ନୁହେଁ। କେନ୍ ଦେଇଛନ୍ ଆଜ୍ଞା, କେନ୍ ପ୍ରେସରେ? ଜୟଶ୍ରୀ। ଇଟା ଗୁଟେ ବହୁତ ବଡ଼ ଜିନିଷଟେ, ଆପଣ ଆତ୍ମଜୀବନୀ ଲେଖି ସାରିଛନ୍, ଯେନ୍ଟା ପରବର୍ତ୍ତୀ ପିଢ଼ି ଲାଗି ଉଷୋ ମେତାନ କାମ ଦେବା, ବହୁତ ବଡ଼ଟେ ଜିନିଷ ଆମର୍ ମାଟିର୍ ଲାଗି, ଆମର୍ ମାଟିର୍ ସମୃଦ୍ଧିର୍ ଲାଗି। ଆଚ୍ଛା ଛୁରିଆ ଆଜ୍ଞା, ଗୁଟେ କଥା ଏନେ କହୁନ୍, ନାଟ୍ୟଭୂଷଣ ଜଗଦାନନ୍ଦ ଛୁରିଆ, ଗୁଟେ ସ୍ପନ୍ଦିତ ଉଚ୍ଚାରଣ ଇ ମାଟିର୍। ନାଟ୍ୟଭୂଷଣ ଉପାଧିଟା ଆପଣ କେନ୍ ପାଇଥିଲେ? ଏଇଟା କହିଲି ମୁଇଁ, ବିଶ୍ୱ ନାଟ୍ୟ ସଂଘର ସାଙ୍ଗରେ ଯେନ୍ ଏଫିଲିଏଟେଡ୍ ଉତ୍କଳ ଯୁବ ସାଂସ୍କୃତିକ ସଂଘ, କଟକ, ସେ ମତେ ଏଇ ଉପାଧିଟା ଦେଲା। ଆଚ୍ଛା, ଆଚ୍ଛା, ସେନୁ ପାଇଥିଲେ। ହଁ। କେନ୍ ମସିହାରେ ପାଇଥିଲେ ସାର୍? ଏଇଟା ମୁଇଁ ପାଇଲି 1997ରେ। ଆଚ୍ଛା, ଆଉ ଗୁଟେ କଥା ଛୁରିଆ ଆଜ୍ଞା, ଆପଣ ଇ ଯେନ୍ ସିନେମା ମାନକୁ ଗୁଡ଼ାଏ ଆକ୍ଟିଂ କରିଛନ୍, ଆପଣ କେତେଟା ସିନେମାରେ ଖଣ୍ଡେ ଅଭିନୟ କରିଛନ୍ କି? ମୁଇଁ ପାଞ୍ଚଟା ଫିଲ୍ମରେ ଅଭିନୟ କରିଛେଁ, ପୂର୍ଣ୍ଣାଙ୍ଗ ଫିଲ୍ମରେ। କାଣା କାଣା ପିକ୍ଚରର ନାଁ? ପହେଲା ହେଲା ବୋକା। ଆଜ୍ଞା। ତାପରେ ହେଲା ଉଲଗୁଲାନ। ଆଜ୍ଞା। ଆଦିମ ବିଚାର। ଆଜ୍ଞା। ଶଲା ବୁଢ଼ାର ବଦଲା। ଆଜ୍ଞା। ଆଉ ଖରା। ଇ ପାଞ୍ଚଟା ଫିଚର ଫିଲ୍ମ। ଗୁଟେ ଫିଲ୍ମ ସୁଟିଂ ଶେଷ ହେଇଗଲା, କିର୍‌ଚିପ୍। ଆଜ୍ଞା। ସେଟା ମୁକ୍ତିଲାଭ କରି ନାଇଁ ପାରଲା। ସେଟା ବି ଭାରି କାଠିକର ପାଠ ହେ ଗୁଟେ ଫିଲ୍ମକେ ତାମାନେ ମୁକ୍ତି ବାଟ ବତାବାରଟା। ସେଟା କରି ନାଇଁ ପାରଲା, ଏନ୍ତା କରି ପାଞ୍ଚଟା ହେଇକରି ସେଟା ପ୍ରଦର୍ଶିତ ହେଇଛେ। ତାପରେ ସିରିଏଲ ଗୁଟେ ସବିତା, ହିନ୍ଦୀରେ ଦିଲ୍ଲୀ ଦୂରଦର୍ଶନର ଯୁଡ଼େ ଟେଲିଫିଲ୍ମ, ଗୁଟେ ପ୍ରତିଶୋଧ, ଗୁଟେ ପାଗଲି। ଆଉ ଏନ୍ତା ହେଇକରି ଚାଲିଛେ ଆଜି ପର୍ଯ୍ୟନ୍ତ। ମାସ୍ ଚାରେ ତଲେ ମୁଇଁ ଅଭିନୟ କରିଛେଁ। ଆଜ୍ଞା, ଆଜ୍ଞା। ଯେନ୍ଟା କି 30 ତାରିଖେ ପ୍ରିମିୟର ହେବା ଲୁଇସିଙ୍ଗାରେ, ଆମର ସେ ମଣ୍ଟୁ। ମଣ୍ଟୁ, ଆଜ୍ଞା। ତାହାକେ ମୁଇଁ ବୋଇଲି, "ମଣ୍ଟୁ, ମୋର୍ ଅବସ୍ଥା ଦେଖୁଛ, ମୁଇଁ କେନ୍ତା ହେଇ କରମି? ତମେ ଯେନ୍ତା ଅଛ, ହେଟା ଦରକାର କରୁଛେ," ବଏଲା। "କାଁ ରୋଲ୍ ମତେ ତୁଇ ଦେବୁ, ପଠାନ ହେବ ତମେ?" ଏ ବା ତୋର୍ ପୁଅ ବନାବୁ କାଁ ବୋଇଲା। ନାଇଁ ଗୋ, ତମର୍ ମୁହେଁ ମେସେଜ୍ ଯିବା। କଣ୍ଟିଖିଆ ଗୁଟେ ଫିଲ୍ମ ହେବା। ସେଟା ସରି ଯାଇଛେ। ଡବିଂ ଫବିଂ ସବୁ ସରି ଯାଇଛେ। 30ରେ ଲୁଇସିଙ୍ଗାରେ ରିଲିଜ୍ ହେବା। ଆଚ୍ଛା ଆଜ୍ଞା, ଏଇନେ ଗୁଟେ କଥା କହୁନ୍। ଆପଣ ପୁରା ପାଞ୍ଚଟା ଖଣ୍ଡେ ଫୁଲ୍ ଫ୍ଲେଜ୍ ପିକ୍ଚରରେ କାମ କରିଛନ୍ ସିନେମାରେ। ଇନୁ ଯେନ୍ ଯେନ୍ ନାଁ ମାନେ ଧରଲେ ବହୁତ, ମାନେ ନାଁ କରା ସିନେମା ମାନେ। ଆଉ ଭୁକାର ଯେନ୍ ନାଁ କହିଲେ ତ ଭୁକା ଗୁଟେ ବାଟ ଖୋଲି ଦେଇଥିଲା ଆମର୍ ଭାଷାର ଚଳଚ୍ଚିତ୍ରକେ। ଆଜ୍ଞା। ମାନେ ଇ ଭାଷାରେ ବି ଚଳଚ୍ଚିତ୍ର ବନା ଯାଇପାରେ ଆଉ ଇ ଭାଷାର ସିନେମା ବି ସାରା ବିଶ୍ୱରେ ନାଁ କରିପାରେ। ଭୁକା ଗୁଟେ ପ୍ରମାଣ ସୃଷ୍ଟି କଲା। ଭୁକାରେ କାଏଁ ରୋଲ୍ କରିଥିଲେ ସାର୍? ଭୁକାରେ ସାଧୁ ବାବୁଙ୍କର ତାଙ୍କର ଟିମ୍‌ରେ ଆମେ ଦୁଇ ଜଣ ଥିଲୁ, ସତ୍ୟ ଦାଦା ଆଉ ମୁଇଁ। ଆଜ୍ଞା। ସେଟା କରିଥିଲି। ଆଚ୍ଛା, ଆପଣ ଏଇ ଯେନ୍ ଆଦିମ ବିଚାରରେ ବୋଧହୁଏ, ମାନେ, ଆପଣ ସମଧି ରୋଲ୍ କରିଥିଲେ ଭଳିଆ ଲାଗୁଛେ। ହଁ। ନାଇଁ କେଁ? ଆଚ୍ଛା, ଏଇ ଯେନ୍ ପାଞ୍ଚଟା ସିନେମା ଭିତରେ କେନ୍ ସିନେମାରେ ଆପଣଙ୍କୁ ବେଶୀ ସନ୍ତୁଷ୍ଟି ମିଳିଛେ? କେନ୍ ରୋଲ୍ କଲା? ମତେ ସବୁଠାରୁ ବେଶୀ ସନ୍ତୋଷ ଲାଗିଛେ ଆଦିମ ବିଚାର। ଆଜ୍ଞା। ଆଦିମ ବିଚାରରେ ଟିକେ ଲମ୍ବା ବି ଥିଲା ଆପଣଙ୍କର ରୋଲ୍ ବୋଧହୁଏ। ଆଉ, ଆଚ୍ଛା, ସେ ଯେନ୍ ଆଦିମ ବିଚାରର କିଛି ସଂଳାପ ମନେ ପଡୁଛେ ଆପଣଙ୍କୁ? ଅଛି। ହଏ, ଆମେ ଟିକେ ଦର୍ଶକମାନଙ୍କୁ ଦେଲେ ଝଲକ ଟିକେ ପାଇତେ। ହଁ। ଆମେ ହାତ ହତିଆର ଧରିକିରି ଆମର୍ ସନ୍ଧିଘର ଗାଁକେ ଆମେମାନେ ଡେଗି ଉଦଲି କରି ଗର୍ଜି ଘୁମରି କରି ଯାଉଛୁ। ସମସ୍ତଙ୍କର ହାତେ ହତିଆର ଅଛି, କାହାର ହାତେ ଟଙ୍ଗିଆ ଅଛି, କାହାର ହାତେ ଦା ଅଛି, କାହାର ହାତେ ଖଣ୍ଡା ଅଛି, ସମସ୍ତଙ୍କର ହାତେ, କାହାର ହାତେ ଠେଙ୍ଗା ଅଛି, ସବୁ ଗର୍ଜି ଘୁମରି କରି ଯାଉଛୁ। କାହିଁ ଲାଗି ଯାଉଛୁ? ଆମେ ମାଡ଼ ଲାଗବୁ ତାକର୍ ସାଙ୍ଗେ। ଦେଶକନ୍ଧ ମାନଙ୍କର ଭିତରେ ମାଡ଼ ଲଗା ଗୁଟେ ଉତ୍ସବଟେ ଅଛି। ଆଜ୍ଞା। ଗର୍ଜି ଘୁମରି କରି ଆମେ ଯାଉଛୁ ସେଟା। ଗଲୁ ନାଚି ଡେଗି କରି ଏକଦମ ବଜା ବଜା ବାଜୁଛେ। ନାଚି ଡେଗି କରି ଯାଉଛୁ। ମୁଇଁ ତ ହଉଛେ ସମଧି ହେ। ଅଟଲ ଦା ସରଗବାସୀ ହେଇଗଲେନ। ସେ ହଉଛନ୍ ମୋର୍ ସମଧି ହେ, ତାକର୍ ଗାଁକେ ଇଟା ଯାଉଛୁ। ସେନେ ସେମାନେ ଜୁଗି କରି ଅଛନ୍, ଇମାନେ ଆଇଲେନ ଗର୍ଜି ଘୁମରି କରି ବୋଲି। ମାଇକିନା ଟୁକେଲେ ବି ଗର୍ଜି ଅଛନ୍ ହେ। ମାଇକିନା ଟୁକେଲେ କାଣା କରିଛନ୍, ଭୁଗା ଭୁଗଲି ମାନକୁ ଏକଦମ ଧାନ, ଚଉଲ, ମୁଗ, ବିରି ଧରିଛନ୍। ଗରିଆ ଦୁଇ ତିନିଟା ଥି ପାଏନ୍ ବାଲା ଗୋଟେ ଦୁଇ ତିନି ଗରିଆ ଧରିଛନ୍। ଆର୍ ସେମାନେ ପ୍ରସ୍ତୁତ ହେଇକରି ଅଛନ୍। ଗଲୁ ଯେତେବେଳେ ଆର୍ ମାଡ଼ ଲାଗବାର୍ ଲାଗି ଛୁଡ଼ି ପ୍ରସ୍ତୁତ ଅଛନ୍ ସନ୍ଧିଘରର ଗାଁରେ। ଆମେ ପ୍ରହାର କଲୁ, ସେମାନେ ପ୍ରହାର କଲୁ। ତାରପରେ ଶାନ୍ତ ଯେତେବେଳେ ହେଲୁ, ଆମର୍ ଛୁଡ଼ି ଲୋକେ ପଡ଼ିଗଲେ ଏକଦମ। ଶାନ୍ତ ଯେତେବେଳେ ହେଲୁ, ସେତେବେଳେ ସମଧି ବୋଲୁଛନ୍, "ଏ ସମଧି, ଆଡ଼େ ଝାଡ଼େ ଅସୁଚିଆ କେନେ ବାଜିଗଲା ରେ?" ସେତେବେଳେ ମୁଇଁ ବୋଲୁଛେଁ, ତୁଇ କେଁ ଯେ ଏନ୍ତା ସକରି ଯାଉଛୁ ସମଧି? ଆମେ ତ ବୁଲେଇ କରି ମାଡ଼ ଖାଇବାକେ ଆଇଛୁ ନା। ଇଟା ମାଡ଼ ଖିଆ ପରବ୍ ନା ତ। ବଢ଼ିଆ। ବନ୍ଧୁଗଣ ଶୁଣଲେ। ଏଥିରେ ମୋର୍ ଡାଇରେକ୍ଟର ବୁଝିଲା, "ଦାଦା, ଇଟା କେନୁ ପାଇଲ? ଆଜ୍ଞା। ଇଟାକେ ତୁମେ କଣ୍ଟିନ୍ୟୁ କରିଯିବ ଶେଷ ତକ୍।" ଇ ପ୍ରକାରର ତାମାନେ ଏସେଣ୍ଟ କି। ବହୁତ ଚମତ୍କାର, ସୁନ୍ଦର। ଆଉ ବାସ୍ତବରେ ଆଦିମ ବିଚାର ସିନେମା ଯେ ଦେଖିଛେ, ତାହାକେ ମୋହନି ଲାଗିଯିବାରଟା ସିଓର ହେ। ଚମତ୍କାର ସିନେମା। ତ ଇଟା ହଉଛେ ଆପଣଙ୍କର ସିନେମା ଦିଗ, ଚଳଚ୍ଚିତ୍ର ଲାଇନରେ କାମ କରବାର ଅନୁଭୂତି ବୋଲିକି ଆମେ କହିପାରମା। ଆଚ୍ଛା, ଆପଣ କେତେଟା ମଞ୍ଚରେ ଅଭିନୟ କରିଥିବେ ସାର୍? ମଞ୍ଚରେ ମୋର୍ ଅଭିନୟ ଅଛି, ନିର୍ଦ୍ଦେଶନା ଅଛି, ନିର୍ଦ୍ଦେଶନା ସହିତ ଅଭିନୟ ବି ମୋର୍ ଅଛି। ଏ ପର୍ଯ୍ୟନ୍ତ ମୋର୍ 120ଟା ସେଟାକେ ବି ମୁଇଁ ଧରିଛେଁ, ପଞ୍ଚମ ଶ୍ରେଣୀଟାକେ। ସେଠାନୁ ମୂଲ କରିକିରି, ଦ୍ରୋଣ ଦ୍ରୁପଦ ସମ୍ବାଦ ଠାନୁ ମୂଲ କରିକିରି ଗାନ୍ଧୀଙ୍କ ଓଡ଼ିଶା ପର୍ଯ୍ୟନ୍ତ, ଯେନ୍ଟା କି ଭାଷା ସାହିତ୍ୟ ଏକାଡେମୀ ମତେ ଦାୟିତ୍ୱ ଦେଇଥିଲା ବଲାଙ୍ଗୀରରେ କରାବାର୍ ଲାଗି, 2021 ମସିହା ମାର୍ଚ୍ଚ 23ରେ। ଏଟା ମଧୁବାବୁ କୃତ। ଆଜ୍ଞା। ପଗଡ଼ି ମିଳିକି। ସେ ପର୍ଯ୍ୟନ୍ତ ମୋର୍ 120ଟା ହେ। ନିର୍ଦ୍ଦେଶନା ଦେଇଛନ୍? ଇ ଭିତରୁ ନିର୍ଦ୍ଦେଶନାଟା ମୁଇଁ ଯେତେବେଳେ ଇଏ ପାଇଲି, ଏକାଡେମୀ ପୁରସ୍କାର ପାଇଲି ଯେତେବେଳେ, ସଙ୍ଗୀତ ନାଟକ ଏକାଡେମୀ, ଆମ ଚିତ୍ତ ବଏଲା କି ଆପଣଙ୍କୁ ଅଭିନୟ ଅପେକ୍ଷା ନିର୍ଦ୍ଦେଶନାଟା ଦେବାର କଥା। ଆଜ୍ଞା। ନିର୍ଦ୍ଦେଶନାଟା ବେଶୀ ଆପଣଙ୍କର ଅଛେ ଭାବେ ବଏଲେ। ସମସ୍ତେ କହେସନ୍, ଯେତ୍କି ନାଟୁଆ ଅଛନ୍, ଯେତ୍କି ଅଭିନେତା ଅଛନ୍ ବଲାଙ୍ଗୀର ମାଟିରେ, ସମସ୍ତେ କହେସନ୍, ସବୁ ନାଟ୍ୟ ନିର୍ଦ୍ଦେଶକନୁ ଛୁରିଆ ଆଜ୍ଞାଙ୍କ ନିର୍ଦ୍ଦେଶନା ଟିକେ ଅଲଗା ପ୍ରକାର, ଅଲଗା ଢାଞ୍ଚା, ଅଲଗା ସ୍ୱାଦ। ଇଥିର୍ ଲାଗି ଯେ ନିର୍ଦ୍ଦେଶନା ଦେଲା ବେଲକେ ବି ଛୁରିଆ ଆଜ୍ଞାଙ୍କର ଯେନ୍ ଆତ୍ମୀୟତା ଟିକାକ ଥିସି, ଯେନ୍ ଆବରିବାର ପନ୍ ଟିକାକ ଥିସି, ଆର୍ ଆର୍ଟିଷ୍ଟର ଭିତରୁ ସେ ଯେନ୍ ତାର୍ ଆର୍ଟକେ ପ୍ରସ୍ଫୁଟିତ କରବାର୍ ଲାଗି ତାଙ୍କର ପ୍ରଚେଷ୍ଟା ରହୁଥିସି, ସେଟା ହିଁ ସବୁଠୁ ବେଶୀ ଆକର୍ଷଣୀୟ ବୋଲିକିରି ନାଟୁଆମାନେ କହେସନ୍ ଖୁଲା କରି। ଆଉ ଇଟା ହଉଛେ ଆମର୍ ମାଟିର୍ ଗର୍ବ, ଆପଣମାନଙ୍କର ଇଟା, ଆପଣଙ୍କର ଭଳିଆ ଜଣେ ପ୍ରତିଭାବାନ ପୁରୁଷଙ୍କୁ ପାଇକିରି ଇ ମାଏଟ୍ ଆଜି ଧଏନ୍ ହେଇଯାଇଛେ। ଆଚ୍ଛା, ଛୁରିଆ ଆଜ୍ଞା, ଗୁଟେ କଥା ଦେଖୁନ୍, ଆଜିର୍ ସମିଆଥି ଆମେ ମୁଲୁ ମୁଲୁ ଆପଣଙ୍କ ନାଁ ନେବାର ପୂର୍ବରୁ ମୁଇଁ କହୁଥିଲି, ମୁନୁଷ୍ ସମାଜନୁ ମୁନୁଷ୍ ହଜି ହଜି ଯାଉଛେ, ମିଟି ମିଟି ଯାଉଛେ। ଆପଣଙ୍କୁ ଅନୁଭବ କାଣା ହଉଛେ? ଦେଖ, ମୋର୍ ଭଟ୍କ ମୁଇଁ କହୁଛେଁ, ଯେନ୍ ମାନେ ଆମର୍ ଠାନୁ କନିଆନ୍ ଅଛନ୍, ତାହାଙ୍କୁ ପ୍ରୋତ୍ସାହିତ କର୍ମା। ଇ କଥା ଆମେ ମାନେ ଅସ୍ୱୀକାର ନାଇଁ କରବାର୍ କଥା ଯେ ସେମାନେ ଆମର୍ ଠାରୁ ବେଶୀ ତୀବ୍ର ଗତିରେ ଯାଉଛନ୍, ତେଜିଆନ୍ ସେମାନେ। ତ ସେମାନେ ତୀବ୍ର ଗତିରେ ଯାଉନ୍, ହେଲେ ଆମକୁ ତାକର୍ ସାଙ୍ଗେ ନେଇକରି ଯାଉନ୍ ସେମାନେ। ଆମକୁ ମୁହୁଁ ମୁରି ନାଇଁ ଦଉନ୍। ଇଟା ହଉଛେ କଥା ଏ। ତାଙ୍କୁ ମୁଇଁ ବହୁତ ଏପ୍ରିସିଏଟ୍ କରସି, ଆମର୍ ଯୁବା ବର୍ଗକେ। ଆର୍ ଗୁରୁଜନ ଯେନ୍ ମାନେ ଅଛନ୍, ସେ ଗୁରୁଜନ ମାନଙ୍କର ଦୋଷ ଥାଉ, ତ୍ରୁଟି ଥାଉ, ଦୁର୍ବଳତା ଯାହା ଥାଉ, ସେଟା ବି ତ ଅନେକ ସମୟରେ ଫୁଟି ପଡ଼୍ସି ନା। ଆଜ୍ଞା। ସେ ସତ୍ତ୍ୱେ ବି ସେ ଗୁରୁ ଏ, ସେ ଗୁରୁର ଗାରିମା ଟିକକ ଆମକୁ ଗ୍ରହଣ କରବାର ଅଛି। ସେ ଆଶୀର୍ବାଦ ଟିକକ ତାଙ୍କୁ ଆମକୁ ନେବାର ଅଛି। ନାଇଁ, ଇ ସମାଜରେ ଯେହେତୁ ପୂଜ୍ୟ ପୂଜା ପରମ୍ପରାଟା ଟିକେ ତଲମୁହାଁ ହେଇଯାଇଛେ, ହେଥିର୍ ଲାଗି ଇ ସବୁ ଜିନିଷ୍ ବିଘଟନ ମାନେ ଦେଖବାର୍ ଲାଗି ମିଲୁଛେ, ମେତାନ ଅନୁଭବ ହେସି। ଆପଣ ବି ହେଟା ଅନୁଭବ କରସନ୍ କି ଆଉ କାଣା ଅଛେ କାରଣ ବୋଲି କହେଲେ? ନାଇଁ, ନାଇଁ, ମୁଇଁ ହେଟା ଅନୁଭବ କରୁଛେଁ। ଆର୍ ଇ ବିଘଟନଟା ଆଜିର୍ ନୁହେଁ। ଉତ୍କଳମୋର ମଧୁସୂଦନ ଦାସ, ସେ ତ ପୁରା ଏକଦମ ନିଷ୍ପତ୍ତି କରିଦେଇଥିଲେ, ମୁଇଁ କଟକ ଛାଡ଼ିକିରି ସିଧା ପାଟନା ପଲେଇ ଯିମି ବୋଲି। ତାଙ୍କର ନିକଟତମ ଲୋକ ଯିଏ, ପାଖ ଲୋକ ଚନ୍ଦ୍ରକାନ୍ତ ବୋଇଲେ, ସାର୍, କାହିଁ ଲାଗି ଏନ୍ତା ଗୁଟେ ନିଷ୍ପତ୍ତି ନେଲେ ଆପଣ? ଓ, ଯେନ୍ମାନେ ମୁଠ୍ ଟେକିକରି ଦିନେ ମୋର୍ ଆଗେ ଠିଆ ନାଇଁ ହେଇପାରୁଥିଲେ, ଆଜି ହାଟ ବଜାରରେ କହି ବୁଲୁଛନ୍, ଆହା, ମଧୁ ଦାସ ଦାଣ୍ଡରେ ଭିକାରୀ ହେଇଗଲା ବୋଲିକିରି କହୁଛନ୍। ଏଇନା ତ ସମ୍ମାନ ନିନ, କାଣାକେ ରହିବି ବୋଇଲେ। ଯେନ୍ମାନେ ପୂଜ୍ୟ, ତାହାଙ୍କୁ ନିଶ୍ଚିତ ଆମେ ସମ୍ମାନ ଦେବାର ଉଚିତ। କାହିଁ ଲାଗି ସମାଜ ପ୍ରତି ସେମାନଙ୍କର ଯେନ୍ ଅବଦାନ ଅଛି, ସେମାନେ ନାଟ ତାମସାବାଲା ହଉନ୍, ସାହିତ୍ୟିକ ହଉନ୍, ଚିକିତ୍ସକ ହଉନ୍, ସମାଜସେବୀ ହଉନ୍, ପ୍ରକୃତିବିଦ ହଉନ୍, ଯାହା ବି ହଉନ୍, ତାଙ୍କର ଯେନ୍ ଅବଦାନ ଅଛି, ଗୁଟେ ସମାଜକେ ସରଳ, ସୁନ୍ଦର, ଉସତ, ଆନନ୍ଦ, ଉଷ୍ଣାୟକ କରବାର୍ ଲାଗି ଇମାନେ ହିଁ ହଉଛନ୍ ଅସଲ ଲୋକ୍। ଅନ୍ୟ ଶାସନ ପ୍ରଶାସନ କିଛି ନୁହେଁ, ତାକର୍ ଠାରୁ ଆହୁରି ଉଚ୍ଚତର ଲୋକ୍ ଇମାନେ। ଇତାଙ୍କୁ ସମ୍ମାନ ଦେବାର କଥା, ଏଇଟା ମୁଇଁ ଭାବସି ହେ। ଆର୍ ସମସ୍ତଙ୍କୁ ସମ୍ମାନ, ମୋର୍ କନିଆନ ବର୍ଗକେ ବହୁତ ମୋର୍ ସମ୍ମାନ ହେ, ବହୁତ ସମ୍ମାନ। ଆଚ୍ଛା, ଆଜିର୍ ସମୟରେ ଆମେ ଯୁବବର୍ଗର କଥା ତ ହେଲା, ଆଜିର୍ ସମୟରେ ଯୁବ ମାନସରେ ନୂଆ ନୂଆ ଯେନ୍ ଆସୁଛନ୍ ପିଲାମାନେ, ସମସ୍ତଙ୍କର ଭିତରେ ଗୁଟେ ରାତାରାତି ନାଁ କରିକିରି ପୁରା ଉଞ୍ଚା ଦର୍ଜା ପ୍ରତିଭା ସମ୍ପନ୍ନ ଲୋକଟେ ହେଇଯିମି ବୋଲିକିରି ଗୁଟେ ନିଶା, ଗୁଟେ ପ୍ରକାର ଗାରିଚେ ମେତା ଅନୁଭବ ହେସି। ଇତାର ଦ୍ୱାରା ସେମାନଙ୍କର ଅଧୋପତନ ଅଛେ ନା ଉନ୍ନତି ଅଛେ, କାଣା ଭାବୁଛନ୍? ତାଙ୍କର ଅଧୋପତନ ହିଁ ଅଛେ। ହଠାତ୍ ସେମାନେ ଉପରକେ ଚଢ଼ି ଯିବାର ଲାଗି ଯେନ୍ ଚେଷ୍ଟା କରିକିରି କେନ୍ସି ହିସାବରେ ଠେଲା ଫେଲା ହେଇକିରି ଉପରକେ ଉଠି ଯାଉଛନ୍, କଚଡ଼ା ଖାଇକିରି ତଲେ ପଡ଼ି ବି ଯାଉଛନ୍। କିନ୍ତୁ କେତେଟା ଯୁବ ସଂଗଠନ ଏନ୍ତା ଅଛେ, ଇତାଙ୍କର ଭିତରେ ଐଶ୍ୱରୀୟ ଚେତନା ଅଛେ। ମୁଇଁ ତ ବୋଲସି, ଆମେ ଯେନ୍ମାନେ ବୟସ୍କେ, ତାହାଙ୍କୁ ଠିକ୍ ଆମେ ବାଟେ ନି ନେଇ ପାରବାର୍ କେନ୍ ହେସି। ଯେତେବେଳେ ଜାତୀୟ ସମ୍ମାନ, ଗଙ୍ଗାଧର ଜାତୀୟ ସମ୍ମାନ ନେବାର୍ ଲାଗି ଆଇଲେ, କିଏ ଆମର୍ ଗୁଲଜାର ଜୀ, ସମ୍ପୂରଣ ସିଂ କଲରା ତାକର୍ ଅସଲ ନାଁ ଏ, ଯେତେବେଳେ ସମ୍ବଲପୁର ୟୁନିଭର୍ସିଟିକେ ଆଇଲେ, ତାଙ୍କର୍ ବକ୍ତବ୍ୟରେ ଯାହା କହିଲେ ସମସ୍ତଙ୍କୁ ଏକଦମ ମାନେ ସ୍ତବ୍ଧ କରିଦେଲା। ସେ ବୋଇଲେ, ଆମର୍ ଉତ୍ତର ପିଢ଼ି ହଉଛନ୍ ନିଷ୍ଠାପର, ଆମେ ମାନେ ଛଳନାବାଦୀ। ମୁଇଁ ତ ଘାଏ ଘାଏ ଭାବସି ଯେ ଆମର୍ ବର୍ଗର ଲୋକମାନେ ଆମେ ଛଳନାବାଦୀ ବୋଲିକିରି କେଁ ସେମାନଙ୍କୁ ସବୁଦିନ ନିଷ୍ଠାବାନ ହେଇକିରି ଆମେ ରଖି ନାଇଁ ପାରବାର୍। ଆଜି ପର୍ଯ୍ୟନ୍ତ ସେମାନଙ୍କର ଉପରେ ଅନ୍ତତଃ ବ୍ୟକ୍ତିଗତ ଭାବରେ ମୋର ବହୁତ ଭରସା ଅଛି, ବହୁତ ସମ୍ମାନ ଅଛି। କାହିଁ ଲାଗି କରୋନା ପିରିୟଡ଼ରେ ଯେତେ ସେମାନେ ସେବା କରିଛନ୍, ଲଙ୍ଗର ଖୋଲି ଦେଇଛନ୍, ଖାଦ୍ୟ ଯୋଗେଇଛନ୍ ଲୋକଙ୍କୁ, ସେମାନଙ୍କୁ ଯାଇକିରି ଅକ୍ସିଜେନ୍ ଯୋଗେଇଛନ୍, କେତେ ସେବା କରିଛନ୍ ଇ ଯୁବକମାନେ। ତାଙ୍କର ଭିତରେ ନାଇଁ ନ କେନ୍ତା କରି ଦରଦ ବୋଲିକିରି କହେମା, ମନୁଷ୍ ପନିଆ ନାଇଁ ନ ବୋଲିକିରି କେନ୍ତା କରି କହେମା। ବନ୍ଧୁଗଣ, ଦେଖିଲେ, ମୁଇଁ ଆରମ୍ଭରୁ କହୁଥିଲି, ନାଟ୍ୟଭୂଷଣ ଜଗଦାନନ୍ଦ ଛୁରିଆ ଏନ୍ତା ଜଣେ ଚରିତ୍ର, ତାଙ୍କର ଭିତରେ ସବୁ ଯାକ ପଜିଟିଭନେସ୍, ଯୁକ୍ତାତ୍ମକ ଦିଗ ଫର୍ଚା ଫର୍ଚା ଦିଶସି। ଆଉ ସେ ଯାହା କହେସନ୍, ଖୁଲାଖୁଲି କହେସନ୍, ଛାତି ତଲୁ କହେସନ୍। ଆପଣ ତ ଏଛେନ୍ ବାରି ପାରିଥିବେ। ଆସୁନ୍, ଆଉ ଦୁରା କଥା ହେଇଯିମା। ଆଜ୍ଞା, ଆଉ ଗୁଟେ କଥା କହୁନ୍। ଆଜ୍ଞା। ଆଘର୍ ସମିଆ, ଆପଣ ବାଞ୍ଚୁଥିବାର ସମିଆ, ସେ ହଲଗାଡ଼ି ଥି ଗାଁ ଯିବା, ଗଛମାନଙ୍କୁ ଡାଇ ମାକରି ଖେଲବା, ପାଏନ୍ ଭିତରେ ବନ୍ଧକେ ଯାଇକିରି ଉଧଲିବା, ଇସ୍କୁଲୁ ଆସୁନ୍ ସାର୍ ବହି ବସ୍ତାନି ଫିକି ଦେଇକିରି କେଲିବାଡ଼ି ଖେଲି ଯିବା, ବୁଲେଟ୍ ଧରିକିରି ଚେରେ ମାରି ଯିବା, ଇ ଯେନ୍ ସମିଆ ଆପଣ ଉପଭୋଗ କରିଛନ୍, ସାମ୍ନା କରିଛନ୍, ବଞ୍ଚିଛନ୍, ଆଜିର୍ ସମିଆ ଦେଖଲା ବେଲକେ ଛୁଆମାନଙ୍କର ଭିତରେ ଆପଣଙ୍କୁ ଟିକେ ଉନ୍ଦୁକୁପ ନାଇଁ ଲାଗେ? ଏବର୍ ଛୁଆ ଆଉ ଆପଣଙ୍କର ଜୀବନ, ଆପଣଙ୍କର ଛୁଆ ବେଲର୍ ସମିଆ। ଆମର୍ ଛୁଆ ବେଲର୍ ଯେନ୍ ସମିଆଟା ଆର୍ ଆଜିର୍ ସମିଆ ଭିତରେ ତଉଲିଲେ ମତେ ଏନ୍ତା ଲାଗ୍ସି ଯେ ଆଜି ଛୁଆମାନଙ୍କର ଯେନ୍ଟାକି ଶୈଶବ ବୋଲିକିରି କହୁଛୁଁ, ସେ ଶୈଶବର୍ ବେଁକ୍ ଆମେ ମାନେ ମୁଡ଼ି ଦଉଛୁଁ ଇହାଦେ। ଶିଶୁ ଅବସ୍ଥାରେ ଏଇ ଶୈଶବଟା ତ ବର୍ତ୍ତମାନ ଜାତିସଂଘର ଘୋଷଣା ଅନୁସାରେ 18 ବର୍ଷ, ହାୟର ସେକେଣ୍ଡାରୀ ତକ ରହିଗଲା। ଇ ଅବସ୍ଥାରେ ତାଙ୍କର ଭିତରେ ସେ ଯେନ୍ ଗୁଟେ ମାନେ ଗୁଟେ ସ୍ୱାଧୀନ ଚେତନା ଅଛି, ଇଏ ଅଛି, ସେ ଅଛି, ଏମାନେ ଅତ୍ୟନ୍ତ ଚାପଗ୍ରସ୍ତ ହେଇକରି ତାଙ୍କର ଇ ପିଲାଦିନ ମାନେ ଇ ଖେଲ୍, କୌତୁକ, ନାଟ୍, ତମସା, ସାଙ୍ଗ ସାଥୀ, ଇ ସବୁ ଠାନୁ ଏମାନେ ପୁରାପୁରି ଦୂରେଇ ରହିଯାଉଛନ୍। ମୋର୍ ଭାଗ୍ୟ ସେଟା ଜୁଟିଛେ ଗାଁଥି। ଆଜ୍ଞା। ଗଛ୍ ଚଢ଼ା, ପାଏନ୍ ପହଁରା, ପାଏନ୍ କୁଆଲିମାନକୁ କେନ୍ତା କରି ଏକଦମ୍ ତାହାକୁ ଏକଦମ୍ ମାନେ ପଥର ଏକଦମ୍ ଫିକି କରି ଗାଁର ବନ୍ଧେ ଆମେ ତାହାକୁ ମାରମା, କଇଁ ଫୁଲ୍, ପଦମ୍ ଫୁଲ୍ କେନ୍ତା କରି ଆନମା। ଚହଲା ପାଏନ୍ ଥି ଯେନ୍ ପାଏନ୍ ମାଛ୍ ମାନେ ଚହଲୁଛନ୍, କେନ୍ତା କରି ସେଟାକେ ଛାନି କରି ଆନମା। ଏନ୍ତା କି କଙ୍କରା ଗାତ୍ ଭିତରେ କଙ୍କରା କେଡ଼େଟା ଅଛେ, ସେଟା ବି ଇଏ କରିକିରି ଆନମା। ଇ ସବୁ କାମ ଆମର୍ ହେଇଛେ। ପୁରା ଏକଦମ୍ ମୁକଲା ଥିଲା, ଢିଲା ମେଲା ଥିଲା ଆମର୍ ପିଲା ଦିନେ। ପ୍ରକୃତି ସାଙ୍ଗେ, ପଞ୍ଚଭୂତ ସାଙ୍ଗେ ଆମେ ନିଜକେ ପୁରା ସାମିଲ କରି ରହିଥିଲୁ। ଏନ୍ତା କି ଯେତେବେଳେ ପହ୍ଲା ରୁଆ ଚାଲିଛେ, ସେ ସମୟରେ ବି ତାକର୍ ସାଙ୍ଗେ କାଦୋ ପିଛଲ ହେଇକରି ଆମେ ମାନେ ଗଲା ତାକର୍ ବର୍ଗିଛନ୍ ଯେନ୍ତା, ସେ କାମମାନେ ବି ଆମେ ସେତେବେଲେ ଆମେମାନେ କରିଛୁଁ। ଇଟା ଆଜିକାଲି ପିଲାମାନଙ୍କର ଆମେ ନେଇନ। ବହି ବସ୍ତାନି ବୁଝା ଏତ୍କି ହେଇଗଲା। ଆଉ ଛୁଆଟିଏ ଭ୍ରୂଣ ହିସାବେ ଯେତେବେଳେ ମାତୃଗର୍ଭରେ ସଞ୍ଚରିତ ହଉଛି, ସେ ଦିନ ଠାନୁ ସେମାନଙ୍କର ଯୋଜନା ରହିଗଲା, ମୋର୍ ପିଲାକେ ଅମକା କରମି, ଇଏ କରମି, ସେ କରମି ବୋଲି। ଆରେ, ତୋର୍ ପିଲା କାଣା ହେବା କି? ନନ୍ ମେଟ୍ରିକ୍ ହେଇକରି ଯିଏ ଗଲେ ଆମର୍ କେନ୍କେ, ସ୍ୱିଡେନ୍କେ, ସେନର୍ ପରେ ହଉଛନ୍ କଲଚରାଲ୍ ଏକାଡେମୀର ସେକ୍ରେଟାରୀ, A1 citizen, P K. ମହାନନ୍ଦିଆ, ନାଇଁ କେଁ? ଆଜ୍ଞା। ତ କାଣା ତୋର୍ ପିଲା ହେବା? ଏଠାନୁ କାହିଁ କି ପିଲାକେ ପୁରା ଛାଡ଼ି ଦେ ତୁଇ, ପୁରା ପ୍ରକୃତି ସାଙ୍ଗେ ମିଶୁ। ଇଟା ଥିଲା ବୋଲିକିରି ଆଏଜ୍ ତକ୍ ନିଜର୍ କାମ ମୁଇଁ ନିଜର୍ ହାତେ ହିଁ କରୁଛେଁ। ସବୁ କାମ ନିଜର୍ ହାତେ। ଅଷ୍ଟମ ଶ୍ରେଣୀ ଖରାଦିନେ ପାଠ ପଢୁଥିଲି ମୁଇଁ, ଆମର୍ ଗାଁଥୁ ସବୁରେ କାଠ ଆଏଲା। ମୋର୍ ମା'କେ ମୁଇଁ ବଏଲି, 10 ଆନା ପଏସା ଦେବୁ ବଏଲେ, ଇ କାଠକେ ମୁଇଁ ଚିରି ଦେମି ସବୁ ବଏଲି। ଖରା ଦୁଇପହରିଆ ମୁଇଁ ଚିରି ଦେଲି, 10 ଆନା ପଏସା ଦେବାକେ ସିନେମା ଦେଖି ଆଇଲି। ଏତ୍କି ଆମେ କରିପାରୁଥିଲୁ। ଆଜି ପିଲା ଏ କାମ କରିପାରବା କେଁ? ଆଜ୍ଞା। ଏବେ ତ ଛୁଆ ଖରା ଟିକେ ବାଜିଯିବା ବେଲେ ଜଲଦି ଗାଧି ପଡୁଛେ। ଏ ତ ଖରା ନାଇଁ ପାଏବାର୍ ନ ତାହାକେ। ସେ ବହି ପତର ଆର୍ ଘର୍ ଆର୍ ସ୍କୁଲ, ହେତ୍କି ନ ତାର୍ ଜୀବନ। ସେ ଯାହା ବି ହଉ, ଆଉ ଗୁଟେ ଦିଗ ଆଜ୍ଞା, ଏବେ ଦେଖିଲେ ଟିକେ ବାଇବିଛୋ ଲାଗ୍ସି। ବର୍ତ୍ତମାନ ସମୟରେ ବୃଦ୍ଧାଶ୍ରମର ବହୁତ ଗୁଡ଼ାଏ ଆବଶ୍ୟକତା ସମାଜରେ ଅନୁଭବ ହଉଛି। ଆଘ ଯେନ୍ଟା ମୁଟେ ନାଇଁ ଥି, ମା ବୁଆ ମାନେ 8ଟା, 10ଟା, 12ଟା ଛୁଆ ଜନମ କରୁଥିଲେ, ଉଲେ ଦୁଲେ ପାଲୁଥିଲେ, ପୁଷୁଥିଲେ, ମୁନୁଷ ମାକଡ଼ କରୁଥିଲେ ସମାଜରେ। ସେମାନେ କେବେ ଓଜନ ବୋଲିକେ ନାଇଁ ଭାବେ। କିନ୍ତୁ ଏଭର ପୁଅମାନେ, ଝିମାନେ ମା ବୁଆକେ କେନେ କେନ୍ତା ଓଜନ ବୋଲିକି ଭାବୁଛନ୍ ନିଜର ଜୀବନର, ବୃଦ୍ଧାଶ୍ରମରେ ଛାଡ଼ି ଦଉଛନ୍। ଇଟା କେତେ ଦୂର ଗ୍ରହଣୀୟ? ଆପଣ କାଣା ଭାବୁଛନ୍? ମାନବ ସମାଜର ଲାଗି ଇଟା କେତେ ଦୂର କଲ୍ୟାଣକାରୀ ହେ? ମୋର୍ ହିସାବେ ତ ଇଟା ହଉଛେ ଅତି ଅତି ନିନ୍ଦନୀୟ ହେ। ଆର୍ ଯେନ୍ ମାନେ ଇ କାମ କରୁଛନ୍, ବାପ ମାକେ, ବୃଦ୍ଧ ମାତା ପିତାକେ, ଯେନ୍ ମା କିଏ ଛୁଆ ପରିସ୍ରା କରିଦେଲା ବଏଲେ, ସେ ଦିନେ ସେ ଉଦା ବିଛଣାରେ ସେ ଶୋଉଥିଲା, ସେ କେଡ଼େ ଯତ୍ନେ ପାଲିଛନ୍, ପୁଷିଛନ୍ ଇମାନେ। ସେନ୍ତା ମା ଆଉ ସେନ୍ତା ବାପକେ ଆମେ ବୃଦ୍ଧାଶ୍ରମରେ ଯଦି ଛାଡ଼ି ଦଉଛୁ, ଆମେ ପ୍ରଭୁର ଦ୍ରୋହୀ ହିଁ ହଉଛୁ। ସେମାନେ ହିଁ ଆମର ଭଗବାନ। ଅନ୍ୟ ମନ୍ଦିର, ମସଜିଦ୍, ଗିର୍ଜା, ଗୁରୁଦ୍ୱାରକେ ଯିବାର କିଛି ଦରକାର ନାଇଁ। ଯିଏ ବାପ ମାର ସେବା କରୁଛେ, ତାହାକୁ ଦେବାଦେବୀ ହିସାବରେ ପୂଜା କରୁଛେ, ସେମାନେ ଯେନ୍ ସ୍ଥିତି ଥାଉନ୍, ଲଡୁଥଡୁ ଅବସ୍ଥାରେ ଥାଉନ୍, ମାନେ ଆଖିକେ ନେଇ ଦିଶୁଥାଇ, କାନକେ ନେଇ ଶୁଭୁଥାଉ, ଯେନ୍ ବି ଅବସ୍ଥାରେ ଥାଉ, ସେ ଅବସ୍ଥାରେ ତାଙ୍କର ଯିଏ ଯତନ ନଉଛେ, ସେଟା ହଉଛେ ପ୍ରକୃତରେ ଭଗବତ ସେବା ଏ। ଏ କଥା ଆମେ ମାନେ ପାସରି ଯାଉଛୁ। ସେମାନେ ଭଗବତ, ଆମର ଚଳନ୍ତି ବିଷ୍ଣୁ, ଚଳନ୍ତି ଈଶ୍ୱର, ଈଶ୍ୱରୀ ସେମାନେ। ଏଟା ପାସରି ଯାଉଛୁ। ବର୍ତ୍ତମାନ ଯେତେ ଶିକ୍ଷା ହେଲେ, ଯେତେ ଉଚ୍ଚ ପଦ ମର୍ଯ୍ୟାଦାକେ ଗଲେ, ଲାଭ କାଣା ଅଛି? ଯଦି ମା ବାପାର ସେବା ନାଇଁ କରି, ତାହେଲେ ଯେଡ଼େ ବଡ଼ ସାହେବ, ଅଫିସର, ଅଧିକାରୀ ହେଇଥିଲେ କିଛି କାମରେ ନାଇଁ ଲାଗେ ବୋଲିକି ଆଜ୍ଞା ସିଧାସଳଖ କହିଦେଲେ। ଆଚ୍ଛା, ଛୁରିଆ ଆଜ୍ଞା, ଆଉ ଗୁଟେ ଦିଗ ଆମେ ଆପଣଙ୍କର ଦର୍ଶକମାନଙ୍କର ସାଙ୍ଗେ ନିହାତି ଆଲୋଚନା କର୍ମା। ଆପଣଙ୍କର ଶିକ୍ଷକତା ଜୀବନ ମୂଲ ହେଇଥିଲା କେନ୍, ସରଲା କେନ୍? ଗୁଟେ ବର୍ଷ ମୋର ବହିମୁଣ୍ଡା ହାଇସ୍କୁଲରେ ଅନଟ୍ରେଣ୍ଡ ହେଇକରି। କେନ୍ ମସିହାରେ ସାର୍? ମୁଇଁ ଚାକିରି କଲି ଏଇଟା 1966-67 ମସିହାରେ। ଆଜ୍ଞା। 66 ମସିହାରେ ତାପରେ ମୁଇଁ ଟ୍ରେନିଂ ଗଲି ସମ୍ବଲପୁର ଟ୍ରେନିଂ କଲେଜକେ। ତାର ଆର ବର୍ଷ ବଲାଙ୍ଗୀରରେ ଟ୍ରେନିଂ କଲେଜ ଖୋଲିଲା। ଆଉ ମୁଇଁ ସେନୁ ପାସ୍ ଆଉଟ୍ ହେଇକିରି ବାହାରିଲି 78 ମସିହାରେ। ତାର୍ ପରେ ପରେ ମତେ ଚାକିରି ମିଳିଗଲା 26 ଜଣଙ୍କର ଭିତରେ। ସେଟା ହଉଛେ ଲାଷ୍ଟ ସର୍କିଲ୍ ଲେଭେଲର ତା ମାନେ ଇଣ୍ଟରଭ୍ୟୁ ହୁଏ। ଆଜ୍ଞା। 26 ଜଣଙ୍କର ଭିତରେ ମୁଇଁ ସିଲେକ୍ଟ ହେଇଲି ସେଟା। ତ ପ୍ରଥମ କେନେ ଜଏନ୍ କଲେ? ତାପରେ ମତେ ଜରାସିଂହା ହାଇସ୍କୁଲରେ, ନେତ୍ରଭାନୁ ହାଇସ୍କୁଲରେ ମତେ ଜଏନ୍ କରାହେଲା। ଜରାସିଂହା ହାଇସ୍କୁଲରୁ ଆପଣ କେନ୍କେ ଆସିଲେ? ଜନସିଂହା ହାଇସ୍କୁଲରୁ ମୁଇଁ ଆଇଲି ପୃଥ୍ୱୀରାଜ ସ୍କୁଲକେ। ବଲାଙ୍ଗୀର। ତାପରେ ବଲାଙ୍ଗୀରରେ ଚାକିରି କାଳ ସରିଛେ ନା ଅନ୍ୟ କେନ୍ ଆଡ଼େ ବି ଯାଇଛ? ବଲାଙ୍ଗୀରରୁ ମୁଇଁ ପ୍ରମୋସନ୍ ମତେ ହେଲା, 1.5 ବର୍ଷ ମୁଇଁ ଗଲି ଉପରବାହାଲକେ, ଦେଗାଁ ବ୍ଲକର। ଆଜ୍ଞା। ଉପରବାହାଲକେ। ଉପରବାହାଲରୁ ତାପରେ ମୁଇଁ ଡାଇରେକ୍ଟ ଆଇଲି ନେକ୍ସଟ ପ୍ରମୋସନ୍‌କେ। ଆଜ୍ଞା। ସେତେବେଳେ ମତେ ଅଫର୍ ହେଇଥିଲା। ଏନ୍ତା ଜଣେ ମତେ ଅଫର୍ ଦେଇଥିଲେ, ମୋର୍ ଷ୍ଟୁଡେଣ୍ଟ, ଯିଏକି ସେତେବେଳେ ମୁଖ୍ୟମନ୍ତ୍ରୀଙ୍କର ସବୁଠାରୁ ତାମାନେ ଟ୍ରଷ୍ଟେଡ୍ ଲୋକ ଥିଲେ ବଲାଙ୍ଗୀରର। ଆଜ୍ଞା। ସେ ବୋଇଲେ, "ଆଜ୍ଞା, ଆପଣ ବଲାଙ୍ଗୀର DI ହେଇଥିଲେ।" ପ୍ରମୋସନ୍ ଯେତେବେଳେ ହେଲା, ମୁଇଁ ଲୁକଲି। ଆଜ୍ଞା। ଆର୍ ମୁଇଁ ଡାଇରେକ୍ଟକି ଆସିଲି senior teacher educator, vice principal ହେଇକି। ଆଜ୍ଞା। ସେନେ ମୁଇଁ ରହିଗଲି 4.5 ବର୍ଷ ଉପରେ, ଗୁଟେ ବର୍ଷ ତ ପୁରା କମ୍ପ୍ଲିଟ୍ ପ୍ରିନ୍ସିପାଲ ଚାର୍ଜରେ ରହିଲି ମୁଇଁ। ନେକ୍ସଟ ଯେତେବେଳେ ମୋର ହେଲା ମତେ ଟ୍ରାନ୍ସଫର ରାଜା ଏଡି ହାଇସ୍କୁଲ ଖଡ଼ିଆଳ ହେଡ଼ମାଷ୍ଟର ହେଇକିରି, ସେତେବେଳେ ମୁଇଁ ଯେନ୍ ପୂର୍ବରୁ ଆଗରୁ କହିଛେ, ମୁଇଁ ଯଜ୍ଞେଶ୍ୱରଙ୍କୁ କହିଲି, ଆର୍ ମୁଇଁ ହେଟା ତରଭାକୁ ଗଲି। ସେନେ ରିଟାୟାର୍ଡ କଲି। ତରଭା ହାଇସ୍କୁଲରେ HM ହିସାବରେ ଆପଣ ଅବସର ଗ୍ରହଣ କଲେ। ବନ୍ଧୁଗଣ, ଆଜି ଆମେ କଥା ହଉଥିଲା ଜଣେ ଏନ୍ତା ମଣିଷ, ଆଜିର ସମୟରେ ଆମେ ଯାହାକୁ ଜଣେ ନିଦା ମଣିଷ ବୋଲି ଛାତିରେ ହାତ ଦେଇକରି କହିଦେଇ ପାରମା। ଜଗତକେ, ଜୀବନକେ, ଜୀବ ଜଗତକେ, ମାନବ ସମାଜକେ ସମକୁ ପଜିଟିଭ ଭାବରେ ଗ୍ରହଣ କରବାର ଯେନ୍ ଗୋଟେ ମାନେ ସୂକ୍ଷ୍ମ ଚେତନା ତାଙ୍କର ଭିତରେ ଅଛେ, ଆପଣମାନେ ଅନୁଭବ କରିପାରୁଥିବେ। ଜୀବନ ସାରା ନାଟକ କରିଛନ୍, ସିନେମାରେ ରୋଲ୍ କରିଛନ୍। ସବୁଠାନୁ ବଡ଼ କଥା, ମୁନୁଷ୍ ଗଢ଼ା କାରଖାନାରେ ନିଯୁକ୍ତ ହେଇକିରି ଗୁର୍ଦ୍ଦୁଟେ ମୁନୁଷ୍ ବନେଇଛନ୍, ସମାଜକେ ତିଷ୍ଟେଇଛନ୍। ମଜା ନାଇଁ ଲାଗଲା? ଖୁବ୍ ଗହକି ଲାଗୁଛେ, ମତେ ତ ଗହକି ଲାଗୁଛେ, ଆପଣମାନେ ବି ଉସତ ହଉଥିବେ ନିଶ୍ଚୟ। ଚର୍ଚ୍ଚା ଖୁଲ୍ଲମ ଖୁଲା, ଖୁଲା ମେଲା। ଜୁହାର।